ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ଭଲ୍ ହେଇକରି ଥିବେ ବୋଲି। ମୁଇଁ ବି ଭଲ୍ ଅଛେଁ। ଦେଖି ପାରୁଥିବେ, ଏଇଟା ଗୁଟେ ଠାନ୍କେ ବାହାରି ଯାଇଛେଁ ମୁଇଁ ଘରୁ। ଘରେ ସୁଟ୍ ନି କରିନ, ଏଇଟା ବାଟେ ଆଇଲି ଆଉ ସୁଟ୍ କରସି ବୋଇଲି ଗୁଟେ ଭିଡିଓଟେ। ଆଉ ଦେଖି ପାରୁଥିବେ, ଏଇଟା ଯିମା ଆଜ୍ ସରେପାଲି। ଏଇଟା ମୋର୍ ରହେଲା ମୋର୍ ଗାଡ଼ି। ଆରୁ ଇଟା ତ ନୂଆଖାଇ ସିଜନ୍ ଆସିଗଲା, ବେଲେ ସରଫ୍ ସାବୁନ୍ ବିକମା, ବେଲେ ମୁଇଁ ସରଫ୍ ନେଇ ଯାଉଛେଁ। ଆଉ ରାଖୀ ରୁଖା ତ ବିକି ବୁକା ସାରଲି। ବେଲେ ଇଟା ନୂଆଖାଇ ପାଗ୍କେ ସରଫ୍ ବିକମା, ଆର୍ କେନ୍ତା ବେପାର୍ ହେସି ଯେ ଦେଖମା। ଆଉ ଯଉଁ ସରେପାଲି ଯିମା ସାମାନ୍ ନେଇ, ଡେରି ନି କରି କରି ଭିଡିଓକେ ଆଗକେ ବଢ଼ମା। ଚାଲ, କଣ୍ଟିନ୍ୟୁ ଥାଅ ମୋର୍ ଭିଡିଓରେ। ଆଉ ସରେପାଲି ରାସ୍ତାଘାଟ ଦେଖି ଦୁଖା କରି ଯିମା ବାଟେ ଘାଟେ ମିଲତେ। ଚାଲ, ତମକୁ ଅପଡେଟ୍ ମାନେ ମୁଇଁ ଦେତେ ଯିମି। ଏ ଦେଖ, ପଲେଇ ଆଇଲିନ ମୁଇଁ ଫାଇନାଲି ସରେପାଲି ରାସ୍ତା, ଆର୍ ଇନୁ ସରେପାଲି ଯିମା ରୋଡ ରାସ୍ତା ଦେଖି ଦୁଖା କରି। ଆର୍ ମୁଇଁ ଆଜ୍ ନେଇ ଯାଉଛେଁ ସରଫ୍ ଆରୁ ଧୂପଖାଡ଼ି ଆଉ ସାବୁନ୍। ଦେଖି ପାରୁଥିବେ, ଏଇଟା ଅଛେ ବାଟେ, ଆରୁ ଦେଖମା କାଣା କାଣା ରେଟ୍ ଫେଟ୍ ମିଲୁଛେ ଯେ। ଖାଲି ମୁଇଁ ପଲେଇ ଆଇଲି ପେଟ୍ରୋଲ ପମ୍ପ। ଦେଖି ପାରୁଥିବେ, ଏଇଟା ପେଟ୍ରୋଲ ପମ୍ପ, ଇଆଡ଼କେ ରହେଲା ସରେପାଲି ରାସ୍ତା। ଯିମା ଦୁକାନେ, କାଣା କାଣା ରେଟ୍ ଅଛେ ଦେଖମା। ଏଇଟା ଦେଖ, ପେଟ୍ରୋଲ ପମ୍ପ ଅଛେ। ଆରୁ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ବନିଥ, ଦେଖମା ଆଗକେ କାଣା କାଣା ରେଟ୍ ଫେଟ୍ ଅଛେ ଯେ ଦୁକାନକେ ଯାଇକରି। ମୁଇଁ ଫାଇନାଲି ପଲେଇ ଆଇଲି ସରେପାଲି, ଦେଖି ପାରୁଥିବେ। ଆର୍ ବର୍ଷା ଝିପିର୍ ଝାପର୍ ପାଏନ୍ ବର୍ଷୁଛେ ନ। ଆରୁ ଏନ୍ତା ଥିନ୍ ବାଇକ୍ ଚଲାବାରଟା ବହୁତ ଡେଞ୍ଜର ଏ, ଧୀରେ ଧୀରେ ଯିବେ। କାଣା କି ମୁଇଁ ଧୀରେ ଧୀରେ ଯାଉଛେଁ ଦେଖ। ଏନ୍ତା ଟାଉନ୍ ମନକେ ସ୍ପିଡ୍ ନି ଚଲାବେ ପାଏନ୍ ବର୍ଷୁଥିଲେ, ବହୁତ ଡେଞ୍ଜର ଏ। ଇଟା ପଲେଇ ଆଇଲି ମୁଇଁ ଓଭର ବ୍ରିଜ୍ ପାଖ୍କେ। ଦେଖ, ହାଇୱେ ରୋଡ୍ ଅଛେ ଉପରେ, ତାର୍ ତଲୁ ଯିମା ଆମେ। ଦେଖିପାରୁଥିବେ, ଇଟା ଗାଡ଼ି ମଟର କେତେ ମାତ୍ରାରେ ଯାଉଛେ ଦେଖ। ରୋଡ୍ ରାସ୍ତା ବି ଭଲ୍ କରି ନାଇନ, ଦେଖ, ଖାଲ୍ ଢିପ୍ ଅଛେ ଅଧା। ଇଟା ତଲୁ ଯିମା, ଇଟା ଓଭର ବ୍ରିଜ୍ ଉପରେ ହାଇୱେ ରୋଡ୍। ଇନ ଛତି ଜହ ବସାସନ୍, ଏ ଦେଖ, ଛତି ମାନେ ବସିଥିବେ। ଇଟା ଦେଖ, ଇଟା ମାଛ, ବଡ଼ ମାଛ, କୁଟି ମାଛ। ଇଟା ଡାଇରେକ୍ଟ ଛାଟ୍ ଯିମା ସିଧା, ଆଉ ଗୁଟେ ଛକ୍ ନି। ଇଟା ପଲେଇ ଆଇଲିନ, ଦେଖିପାରୁଥିବେ। ଫାଇନାଲି ସରେପପାଲି, ଆରୁ ସରେପପାଲିନୁ ଇଟା ଯିମା ଦୁକାନ। କାଣା କାଣା ରେଟ୍ ଫେଟ୍ ଅଛେ, କେନ୍ତା କେନ୍ତା ସାମାନ ପତର ମିଲମା, ସାମାନ ପତର କେନ୍ତା ରଖିଛନ୍, କେଡ଼େ ହୋଲସେଲ୍ ସବୁ ଦେଖମା। ଆରୁ ମୋର୍ ଭିଡିଓରେ କଣ୍ଟିନ୍ୟୁ ବନିଥ। ଆରୁ ଯେନ୍ ଯେନ୍ ମାନେ ନୂଆ ହେଇକରି ଏଇଛ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନିଅ, ନୂଆ ନୂଆ ହେଇପାରବ ଭିଡିଓ ମାନେ। ଆରୁ ବହୁତ ମାତ୍ରାରେ ସେୟାର କର ଆର୍ କମେଣ୍ଟ କର, ଆର୍ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କର। ଇଟା ଦେଖିପାରୁଥିବେ ସରେପାଲି ମନ୍ଦିର ଆର୍ ବନ୍, ଇଟା ବଢ଼େ ବନ୍ଟେ, ବହୁତ ଭଲ୍ ଲାଗ୍ସି ଇ ଜାଗା। ଦେଖିପାରୁଥିବେ କେଡ଼େ ସୁନ୍ଦର ଲାଗୁଛେ। ବୁଝନିଆ ଆଡ଼କେ ଅଛେ ଡେଲି ମାର୍କେଟ। ହେଲା ମନ୍ଦିର ତୁନ୍ ଶାଗର, ଦେଖିପାରୁଥିବେ ଇଟା ମନ୍ଦିର। ଆର୍ ଇଟା ସିଧା ଅଛେ ବଡ଼େ ବଡ଼େ ଦୁକାନ ମାନେ। ଦେଖ ମନ୍ଦିର, ଚଷମା ଦୁକାନ, ବୁଟ୍ ଦୁକାନ, ଚପଲ ଦୁକାନ, କେତେ ମାତ୍ରାରେ ହଉଛେ ଦେଖିପାରୁଥିବେ। ସବୁ ଦୁକାନ ଦେଖିପାରୁଥିବେ, ତର ତର ଦୁଇ ସାଇଡ୍ କେ। ଏନ୍ତା ବର୍ଷା ଦିନ ଚଲାବାର୍ ଲାଗି ଗାଡ଼ି ବହୁତ ଡେଞ୍ଜର ହେ। ଇଆଡ଼େ ଗୁଟେ ଗଲି, ଇଟା ମୁଇଁ ଛାଡ଼ଲି। ସ୍ଲିପ୍ ହେଇଗଲେ ମହା। ଆଡ଼େ ବି ବହୁତ ଦୁକାନ ଅଛେ। ଏନ୍ତା ଗୁଟେ ଜହ ସ୍ଲିପ୍ ଦେଖିପାରୁଥିବେ। ଛତିଶଗଡ଼ ସରେପାଲି। ଦେଖ, ଇଟା ଭାଡ଼ା, ଯେ ଯେ ସାମାନ ମାନେ ନେବେ, ଇଟା ଭାଡ଼ା ଗାଡ଼ି ମାନେ ଅଛେ, ଲାଗିଛେ। କେତେ ଅଛେ ଦେଖିପାରୁଥିବେ। ଫାଇନାଲି ମୁଇଁ ପଲେଇ ଆଇଲି ଇଟା ସରେପାଲି, ଆମର୍ ହୋଲସେଲ୍ ଦୁକାନ ଦେଖିପାରୁଥିବେ ଇଟା। ଦେବ। ଆରୁ ସାବୁନ୍ ନୂଆ ନୂଆଟା କାଣା ଆଇଛେ? ଇଟା ଆଇଛେ ସାବୁନ୍। ଦେଖ, ଇଟା ପୁରା ଭେରାଇଟି ଭେରାଇଟି ସାବୁନ୍ ମାନେ। ଅଗରବତୀ କେନ ଅଛେ? ଏ ହୋ, ଅଗରବତୀ କେନ ଅଛେ? ଇଟା ୱେୟାର ମାନେ ଦେଖିପାରୁଥିବେ। ଅଗରବତୀ କେନ ଅଛେ? ମୁଇଁ ନୁରୁଛେଁ, ଇଟା ନି ପାଏବାର୍। କେନ ଅଛେ ଲମ୍ବୁ ଅଗରବତୀ? ସେ 100 ଟଙ୍କିଆଟା। ଚାଲ ଦେବ, ଚାଲ ଟିକେ। ଆଉ କେନ୍ତା ହାଲଚାଲ କହ? ବର୍ଷା ତ ହଉଛେ ହୋ, ସରେପାଲି ଆଇଲି କି। କେନ୍ତା କରୁଛ? ଲମ୍ବୁ, ଦେବ, 10ଟା ଦିଅ। କେନ୍ଟା? ମୁନା ବାଲା। ମୁନା ବାଲା ହେନ ଅଛି। ଇଟା ସବୁ ଅଗରବତୀ ହେ ନା? ହଁ। ଦେଖିପାରୁଥିବେ, ଇଟା ସବୁ ଅଗରବତୀ ଏଇଟା। ପୁରା ଭେରାଇଟି ଭେରାଇଟି ଅଗରବତୀ ଅଛେ। ମୁଇଁ ମୁନା ବାଲା ଜହ ବିକସି। ମୁନା ବାଲା ଚଲସି। 400ଟା ଖାଡ଼ି ରହେସି, 100 ଟଙ୍କା ମାତ୍ର। ଦେଖିପାରୁଥିବେ, ଆମର ହୋଲସେଲ୍ ଇଟା। ଯେନ୍ଟା କହୁଥିଲି, ଇଟା ଦେଖିପାରୁଥିବେ, ପବିତ୍ର ପୂଜା। ଇଟା 100 ଟଙ୍କା ଗୁଟେ ପିସ୍ କେ। ନା ହୋ। ଧର। 4, 4, 8, 8 ଆଉ 2, 10, 10ଟା ନେମା। ଆଉ ଦୁଇଟା ଅଛି, ମୁଇଁ 10ଟା ନଉଛେଁ, ଦେଖିପାରୁଥିବେ ଏଇଟା। 10 ପିସ୍ ଆଜ୍ଞା। ଇଟା ଆମର୍ ଲମ୍ବୁ। ଦେଖିପାରୁଥିବେ ଇଟା। କାଣା ହୋ, କାଣା ହାଲଚାଲ କହିନିଅ? ଠିକ୍ ଅଛେ ହୋ। ଠିକ୍ ଅଛେ। ବିକ୍ରି ବଟା କେନ୍ତା କେନ୍ତା ହଉଛେ? ଚଲୁଛେ। ବଢ଼ିଆ ଚଲୁଛେ ନା? ହଁ। ବର୍ଷା ବି ବଢ଼ିଆ ହଉଛେ। ଆମର୍ କତି ଆଜି ନି ବର୍ଷିବାର୍ ପାଏନ୍, ତୁମର୍ କତି ବର୍ଷୁଛେ ହୋ ପାଏନ୍। ଆମର୍ କତି ଜୋରସେ ବର୍ଷୁଛେ। ଖାନା ପିନା ସରଲା ନା ତ? ସରଲା ନା। ଠିକ୍ ଅଛେ। ଓ, ହେଟା ମୌଲି କେଁ? ହଁ। ନୂଆ ସାବୁନ୍। ହଁ। କାଣା? ମାଉଲି? ଦେବତା ଭୂତ କେଁ ହୋ? କାଣା? ମୌଲି ହୋ। ମୌଲି ସାବୁନ୍ ବି ବାହାରଲାନ। ଏଟା ଦେଖିପାରୁଥିବେ କେତେ ସାମାନ ଅଛେ, ଦେଖ, ଭେରାଇଟି ଭେରାଇଟି ସାମାନ ମାନେ। ଏଟା ପାପଡ଼, ଏଟା ରହେଲା ମସଲା ସାମାନ, ଏଟା ରହେଲା କଲଗେଟ୍, ଏଟା ରହେଲା ଆଚାର, ଏଟା ରହେଲା ତେଲ୍, ଆଉ ଏଟା ରହେଲା ସାବୁନ୍, ଏଟା ଅଛେ ସରଫ। ବହୁତଟେ ସାମାନ ଅଛେ। ଯେନ୍ ମାନେ ବି ନୂଆ ବେପାର କରବାର୍ ଲାଗି ଚାହୁଁଛ, ଏନ୍କି ଆସିକରି ନେବ, ଦୁଇ ପଇସା କମାବ, କୁଟୁମ୍ ପରିବାର ଚଲାବ ଅନ୍ କରି। ଏଟା ହେଲା ସରଫ, ଆର୍ ଏଟା ହେଲା ସାବୁନ୍, ତେଲ୍। ଇହାଦେ ବାହାରମା, ପାଏନ୍ ପୁଟୁର୍ ପୁଟୁର୍ କରୁଛେ, ସରେଇ ପାରିଲିନ, ଦେଖି ତ, ଦେଖ ଏଟା। ବର୍ଷା ହଉଛେ ନା ଆଉ। ହଁ, ବେଲେ, ଆଉରି ଦେଖ, ଦେଖେଇ ଦଉଛେ ଆପଣମାନଙ୍କୁ, ଚପଲ ଶସ୍ତା ଅଛେ, 100 ଟଙ୍କା ବୋଲୁଛନ୍, ଦେଖେଇ ଦଉଛେ ଆପଣମାନଙ୍କୁ। ଦେଖ, ସରେଇପାଲି ଇଟା। ଦେଖେଇ ଦଉଛେ, ଚପଲ ଶସ୍ତା ଅଛେ। ଦେଖ, ଇଟା 100 ଟଙ୍କା ବିକୁଛନ୍। କେତେ ଟଙ୍କା କହୁଛନ୍? 100 ଟଙ୍କା? ଏ ବୁଆ। महंगा है ना? ହଁ। 50 ଟଙ୍କା କେନ୍ଟା ହେ? 100 ଟଙ୍କା ତ, 50 ଟଙ୍କା କେନ୍ଟା ହେ? ହଁ? 50 ଟଙ୍କା କେନ୍ଟା ହେ? ଏଟା 50 ଟଙ୍କା। ଏଟା 50, ଏଟା 50 ରୁପିଆ। 50, 50। ହଁ? 50 ଟଙ୍କା। ବେପାର କରବାର୍ ଲାଗି ଚାହୁଁଛ, ଆରୁ ସାମାନ ଜାଣା ବି ହଉ ବେପାର କରବାର୍ ଲାଗି ଚାହୁଁଛ ବେଲେ ଏଇଟା ଦେଖ, ହୋଲସେଲ୍ କେତନି ଭେରାଇଟି ଭେରାଇଟି ହୋଲ୍ଡର ମାନେ ବି ଏଇଟା ଅଛେ। ଦେଖୁଛ, ହୋଲ୍ଡର, ବଲ୍, ତାପରେ ୱେୟାର, ତାପରେ ଏଇଟା ଅଗରବତୀ, ସବୁ ଜିନିଷ୍ ଅଛେ। ବିସ୍କୁଟ ବି ଦେଖେଇ ଦଉଛେ ଆପଣମାନଙ୍କୁ। ଏଇଟା ଦେଖ, ବିସ୍କୁଟ ମାନେ ସବୁ ଅଛେ। ଏଟା ସବୁ ବିସ୍କୁଟ, ଭେରାଇଟି ଭେରାଇଟି ବିସ୍କୁଟ। ଏଟା ମଚ୍ଛର ମରା କୁହୁଲା, ଆର୍ ତେଲ୍, ସାବୁନ୍, ବହୁତଟେ ସାମାନ ଅଛେ। ଯେ ଯେ ମାନେ ବେପାର କରବାର୍ ଲାଗି ଚାହୁଁଛ, ହେଲେ ସରେଇପାଲିକେ ପଲେଇ ଆସ, ଶସ୍ତା ମାଲ୍ ପାଇବ। ଠିକ୍ ଅଛେ, ଏତ୍କି କହିକରି ମୁଇଁ ରଖୁଛେ ନାଇନ, ଫେର୍ ସାମାନ ପତର ବାଛବାର୍ ଅଛେ। ଆଉ ବର୍ଷା ହଉଛେ, ଭିଡ଼ିଓ ସୁଟ୍ କରି ନି ହୁଏନ ରାସ୍ତାନ, ବେଲେ ଏତ୍କି କହିକରି ରଖୁଛେ ମୁଇଁ, ନେକ୍ସଟ ଭିଡ଼ିଓରେ ଫେର୍ ମିଲମା। ଠିକ୍ ଅଛେ, ବାଏ ବାଏ।